ଜୁହାର, ଜୟ କୋଶଲ। ଭରତ ଧରୁଆ ନାଟ୍ୟ ମହର୍ଷି ପ୍ରଡକ୍ସନ ୟୁଟ୍ୟୁବ ଚ୍ୟାନେଲ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଜିର ଭିଡିଓ ଗୁଟେ ଏନ୍ତା ଭିଡିଓ ଏ, ଆମର ଇନର ଭିଡିଓ ଏ, ଯେନ୍ଟା କି ଆମେ ରୋଷ୍ଟ ନାଇଁ କରୁ। କୁନା ବଗର୍ତ୍ତି ଗୁଟେ ଭିଡିଓରେ କହିଛନ୍, ଗୁଟେ ଟେରେ କହିଛନ୍, ପାଟନାଗଡ଼ର କଳାକାରମାନଙ୍କୁ ହଗରି ଗଡୁଥିନ୍ ପାଏନ୍ ପିଆମି, ଇଟା ଠିକ୍ ନାଇଁସେ। ଯଦି ପଶ୍ଚିମ ଓଡ଼ିଶାର କଳାକାରମାନେ ଯଦି କଳାକାର କଳାକାର ଯଦି ଏନ୍ତା କୁହାକୁହି ହେବେ, କଟକେ ମାନେ ଆପଣମାନଙ୍କୁ ହୋଲ୍ ହସବେ, ରୋଷ୍ଟ କରବେ। ଡଣ୍ଡ ସଂସ୍କୃତି ପରମ୍ପରା ଗୁଟେ ଏନ୍ତା ଏ, ଯେନ୍ଟା କି ଗୁଟେ ଭେଷଣ ସାହିତ୍ୟ କହେବେ। ଆପଣ କୁଷ୍ଠ ବାହାରୁଛନ୍ କୁନା ବଗର୍ତ୍ତି, ଆପଣଙ୍କର କୁଷ୍ଠର ଯାଦୁ ଦେଖନ୍, ଭଲ୍ ଭଲ୍ ଗୀତ୍ ଗାଉନ୍। ବିପିନ ଜାଲ ଦଣ୍ଡ ଗାଉଛନ୍, ଦଣ୍ଡ କୁଷ୍ଠ ବାହାରୁଛନ୍, ସେ ବିଲ୍ ଭାଷା, ସାହିତ୍ୟ, ସଂସ୍କୃତିକେ ସେ ବଞ୍ଚୁଛନ୍। ରସିକ ସାହୁ, ସେ ବି ରାଧା ବାହାରୁଥିଲେ, ମିକ୍ସଚର ଦଣ୍ଡରେ ତାଙ୍କର ନାଁ ପୃଥିବୀ ବିଖ୍ୟାତ ହେଇଛେ। ହେଲେ କୁନା ବଗର୍ତ୍ତି, ଆପଣ ଏଭେ ଏଭେ ବାହାରିଛନ୍, ଆପଣ ଯାହାକେ ବି ଗୁରୁ ବୋଲଛନ୍, ଯାହାକେ ବି ଚେଲା ବୋଲଛନ୍, ଆପଣଙ୍କର ଗୁଟେ କଳାକାର କୌଣସି ତେନେ କଳାକାରକେ ଘୃଣ୍ୟ ଦୃଷ୍ଟି ନି ଦେଖେ। ହେନ୍ତା ଆପଣ ହେ ହଗରି ଗଡୁଥିନ୍ ଯେନ୍ ପାଏନ୍ ପିଆମି ବଲବାଟା ଠିକ୍ ନାଇଁସେ। ଆପଣ ଆଗକେ ଭଲ୍ ହିସାବେ ଦଣ୍ଡ କରୁନ୍, ଗୀତ୍ ଗାଉନ୍, ଆମେ ଆପଣଙ୍କର କଲା ଗୀତ୍କେ ଆମେ ଆଶା କରିଛୁଁ। ହେଲେ ହେନ୍ତା ହଗରି ଗଡୁଥିନ୍ ଯଦି ଆପଣ ଫେର୍ ଯଦି କହେବେ ବେଲେ, ମୁଇଁ ଆପଣଙ୍କୁ ଇ ଭିଡିଓ ଥିନ୍ ତ କିଛି ଅନୁରୋଧ କରି କହିଛେଁ, ଗୁଟେ ବୁଝେଇ କରି କହିଛେଁ। ଯଦି ଫେର୍ କେନ୍ସି ଭିଡିଓ ଆପଣଙ୍କର ଆସେ, କାହାକେ ହଗରି ଗଡୁଥିନ୍ ପାଏନ୍ ପିଆମି, କାହାକେ ଗଲା ବେଟେ ପାଏନ୍ ପିଆମି ଯଦି ବୋଲବେ, ଆପଣଙ୍କୁ ମୁଇଁ ଭିଡିଓମାନଙ୍କୁ ଆପଣଙ୍କୁ ଏନ୍ତା ରୋଷ୍ଟ କରମି ଯେ ଆପଣ ଯେନ୍ କୁଷ୍ଠ ବାହାରୁଛନ୍ କୁନା ବଗର୍ତ୍ତି, କୁନା ବଗର୍ତ୍ତି ଯେନ୍ ଭାଇରାଲରୁ ଆର୍ ଟିକେ ଭାଇରାଲନୁ ଖାଲକେ ପଲେଇ ଯିବେ ପୁରା। କୁନା ବଗର୍ତ୍ତି ପୁରା ଖାଲକେ ପଲେଇ ଯିବେ, ଭାଇରାଲ ନି ହନ୍, ପୁରା ଖାଲକେ ପଲେଇ ଯିବେ। ଆପଣଙ୍କୁ ଏଇ ଭିଡିଓ ଦେଖବେ, ଆପଣ ଟିକେ ସମଝି ଯିବେ। ରଖୁଛେଁ, ଜୁହାର, ଜୟ ଦଣ୍ଡ ନୃତ୍ୟ, ଜୟ କଲା, ଜୟ କୋଶଲ।